ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ଦେଖୁନ୍, ଏଇଟା ଆଜି ସବୁ ସାମାନ ଅଣା ହେଇଥିଲା, ରଖୁଥିଲି, ଦେଖିଲି ଯେ ଏଇଟା ଟିକେ ମୁଗ ଟିକେ ଯାକର ଗୁଟେ ଜରିରେ ପଡ଼ିଥିଲା। ଏଇଟା ଝୁନଗା ତ ଦେଖୁଛନ୍, ଆମର୍ ବାରିରେ ହେଇଥିଲା, ହେତ୍କି ଟିକେ ଥିଲା। ଆଉ ଚନା ଟିକେ, ଧୋବ୍ ଚନା ଟିକେ ଦୁଇଟା ମିଶେଇ ଦେଲି, ଇଆଡ଼େ ସବୁ ବତୁରେଇ ଦେଲି। ଏଇଟା ଧୁଇ ଧୁଆ ଦେଲି ଆଉ ଗରମ ପାଣି ଦେଇଦେଲି ଆଉ ବତୁରେଇ ଦେଇଥିଲି। ତାପରେ ଏଇଟା ଘଣ୍ଟେ 2 ଘଣ୍ଟା ଗଲା, ବତୁରି ଗଲା ପରେ ଏଇଟା ପ୍ରେସର କୁକର ଦେଇ ଦଉଛି। ଧୁଇ ଧୁଆକି ପୁରା ସଫା କରି ହିଁ ବତୁରେଇଥିଲି। ଆଉ ତାପରେ ଏଇଟା ପ୍ରେସର କୁକରରେ ବସେଇ ଦଉଛି। ଚାରିଟା ସିଟି ଦେଇଦେମି। ତାପରେ ପନିପରିବା ଗୁଡ଼ା ଯେନ୍ କାଟିଛି, ହେଟା ଦେମି। ଦେଖୁନ୍, ପନିପରିବା ସାରୁ, ବାଇଗଣ ଆଉ ମାଖନ୍ ଟିକେ ଆଉ ଅମୃତଭଣ୍ଡା ଦେଇଛେ, ପାତଲଘଣ୍ଟା ବି ଦେଇଛେ, ସବୁ କାଟିଛେ। ଏଇଟା ଚାରିଟା ସିଟି ମାରିଦେଲା। ଚାରିଟା ସିଟି ମାରିଦେଲା କି ଉତରାଲି, ହେଟା ଗ୍ୟାସଟା ବାହାର କରିଦେଲି ଆଉ ସିଝିଛେ କି ନାଇଁ ଦେଖୁଥିଲି। ସିଝି ଯାଇଛେ ସବୁ ଯେନ୍ଟା। ଇଛେନକା ସବୁ ପନିପରିବାକେ ଦେଇଦେମା ଆଉ ଗୁଟେ ସିଟି ମରେଇଦେମି। ଦେଖୁନ୍, ଏଇଟା ସବୁ ପନିପରିବାକେ, ପାତଲଘଣ୍ଟା ଆଗ ଦେଇଦେଲି, ଆଉ ମାଖନ୍, ଅମୃତଭଣ୍ଡା, ସାରୁ, ଆଉ ଏଇଟା ପତ୍ର ଯୁଡ଼େ ବି ଦେଇଦେଲି, ହଳଦୀ ଦେଇଦେଲି, ଆଉ ଲୁଣ ନାଇଁ ଦେଇ, ଲୁଣ ଲାଷ୍ଟରେ ଦେମି। ତେଜପତ୍ର ଯୁଡ଼େ ଦେଇଦେଲି, ଆଉ ଏଟାକେ ଫେର୍ ଆଉ ଗୁଟେ ସିଟି ମରେଇଦେମା। ଦେଖୁନ୍, ବନ୍ଦ କରିଦେଇଥିଲି ଏଟା। ମୋର୍ ଚ୍ୟାନେଲ୍କେ ଯେନ୍ ନୂଆ କରି ଆସୁଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରୁନ୍। ଦେଖୁନ୍, ଏଟା ଖୁଲି ଦେଇଥିଲି, ଖୁଲି ଦେଇକି ଏଟା ଫୁଟୁଥିଲା। ତାପରେ ଏଟା ମୁନଗା ଶାଗ୍ ଟିକେ ବି ବାଛିକି ରଖିଥିଲି, ବେଶୀ ନାଇଁ, ଯେତ୍କି ଦେଖାଲି ହେତ୍କି ବାଛିକି ରଖିଥିଲି, ନୁନ୍ ଦେଇଦେଲି। ତାପରେ ଇଛେନକା ଧନିଆ, ଜିରା ଆଉ ଗୋଲମରିଚ କରି ଗୁଣ୍ଡ କରିକି ରଖିଥିଲି, ହେଟା ରଖିଛେଁ ମୁଇଁ ହେଟା, ହେଟା ଚାମଚେ ଦେଇଦେଲି। ତାପରେ ଏଇଟା ଭଲକି ଟିକେ ଫୁଟି ଫୁଟା ଗଲେ ପରଛି ଦେମା। ବହୁତ ସହଜ କିନ୍ତୁ ଭଲ୍ ଟେଷ୍ଟି। ଦେଖୁନ୍, ସବୁ ପନିପରିବା ଟିକେ ଟିକେ ପଡ଼ିଛି, ଆଉ ଶାଗ ଟିକେ ମୁନଗା ଶାଗ। ମୁନଗା ଶାଗ ତ କେତେ ଗୁଣ ଯେ ଜାଣିଛନ୍ ଆପଣମାନେ। ହେଥିର୍ଲାଗି ମୁନଗା ଶାଗ ଟିକେ ପଡ଼ିଛି, କେତେ ଟେଷ୍ଟ ବି ଲାଗୁଥିଲା, ଭଲ୍ ଲାଗୁଥିଲା ଖାଇବାର୍ ଲାଗି। ଆଉ ସବୁ ପ୍ରକାର ପନିପରିବା, ସବୁ ସାର ଅଂଶ ବି ଦେହକେ ଯିବା। ପନିପରିବା ଅଛି, ସବୁ ପ୍ରକାର ମୁଗ ଜାତୀୟ, ଡାଲି ଜାତୀୟ ଖାଦ୍ୟ ବି ସବୁ ଟିକେ ଅଛେ। ଦେଖୁନ୍, ଆଉ କିଛି ନାଇଁ, ଏତ୍କି ପରଛି ଦେଲି ଆଉ ଢାପି ଦେଇଥିଲି। ହେଇଗଲା ଆମର୍ ତରକାରୀ। ଏଟା ଦେଖୁନ୍, ଖାଇବାର୍ ଲାଗି ବାଢ଼ୁଛେ, ପରଟା କରିସାରିଲି, ତାପରେ ଏଟା ଖାଇବାର୍ ଲାଗି ଦଉଛେ। ପରଟା ଆଉ ଏ ତରକାରୀ, ସବୁ ପ୍ରକାର ମିକ୍ସ ତରକାରୀ, ଶାଗ, ପରିବା ସାଙ୍ଗେ ସବୁ ପ୍ରକାର ଡାଲି। ଦେଖୁନ୍, ଡାଲି ନାଇଁ ଯେ, ମଟର ଚଣା ଛୁଇଁ ଏନ୍ତିଟା, ଡାଲି ତ ନାଇଁ। ଠିକ୍ ଅଛି, ରଖୁଛି।